ଜୁହାର, କବି ତାପସର ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ତାପସ ରଞ୍ଜନ ସାହୁ ଆପଣମାନକେ ସ୍ୱାଗତ କରୁଛେଁ। ଆସୁନ୍, ଆଜ୍ ଭେଟ୍‌ମା ଆମର୍ ମାଟିର୍ ଗୁଟେ ସିଘା କବି, ବରକସ୍ କବି, ଆଗଧାରୀର ଗୁଟେ କବି, ଯିଏ କି କବିତା ଲେଖିକରି ସମାଜକେ ସୁଧରେଇ ପାରିଛେ। ସମାଜ ସୁଧାରବାର୍ ଲାଗି ସେ ଖଣା ନି ଉଠେଇ, ଉଠେଇଛନ୍ କଲମ ଆଉ ଲେଖିଛନ୍ କବିତା। ଆସୁନ୍, ଆଜ୍ ତାକର୍ ମୁହଁନୁ ଶୁନମା ଆମେ କବିତା, ତାକର୍ ଲେଖିଥିବାର କବିତା, ତାକର୍ ହାତର କବିତା। ସେ ହଉଛନ୍ ବରଗଡ଼ ଜିଲ୍ଲା ଗାଇସିଲେଟ୍ ବ୍ଲକ ଗନିଆପାଲି ଗାଁ କବିରତ୍ନ କୃଷ୍ଣଚନ୍ଦ୍ର ଭୋଇ। ଆଜ୍ଞା, ଜୁହାର। ଜୁହାର। କବି ତାପସର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଆମେ ପହେଲା ଜାନବାର୍ ଲାଗି ଚାହେମୁ, ଆପଣଙ୍କର ପରିଚୟ ଟିକେ ଦଉନ୍। ମୋର୍ ପରିଚୟ, ଯେନ୍ ମାଟି ଦିନେ ବୁଦ୍ଧ ଦେଇଥିଲେ ଜ୍ଞାନ ରୁକିଆ ଜାଲି, ସେ ପୁଏନ୍ ମାଟିର୍ କବି ଗୁଟେ ମୁଇଁ। ମୋର୍ ନାଁ କୃଷ୍ଣଚନ୍ଦ୍ର ଭୋଇ, ଗାଁ ଗନିଆପାଲି। ଆଜ୍ଞା। ଆଜ୍ଞା, ଆପଣଙ୍କର କେନ୍ କବିତା ଅଛେ କେଁ, ଯେନ୍ଟା କି ସମଲେଇ ମାଙ୍କର ଉପରେ କି ଆମର୍ ମାଏଟ୍ ମା ଉପରେ ଲେଖା ହେଇଛେ, ସେ କବିତାରୁ ଦୁଇ ଧାଡ଼ି ଶୁନୁନ୍। ସେ କବିତାରୁ ଆମେ ଆଜିର କାର୍ଯ୍ୟକ୍ରମକେ ଷ୍ଟାର୍ଟ କର୍ମା। କବିତା ତ ଗୁର୍ଦୁ ଅଛେ। ଆଜ୍ଞା। ଯେତେ ଗାଇଲେ ବି ନାଇଁ ସରେ। ସମଲେଇ ମାଙ୍କର ଉପରେ, ମାଏଟ୍ ମାର୍ ଉପରେ, ଭାଷାର୍ ଉପରେ, ସବୁ ଉପରେ ଅଛେ। ଆଜ୍ଞା। ଗୁଟେ କବିତା ମୁଇଁ ଗାଇମି, ଗାଉଥା ମାଏଟ୍ ମାର୍ ବୋଲି। ଆଜ୍ଞା। କୋଇଲି ରେ ଗାଉଥା ମାଏଟ୍ ମାର୍ ବୋଲି, କୋଇଲି ରେ ଗାଉଥା ମାଏଟ୍ ମାର୍ ବୋଲି, ମହୁନୁ ମଧୁର ମାର୍ ବୋଲି, ମହୁନୁ ମଧୁର ମାର୍ ବୋଲି, ମନୁ ନାଇଁ ଯା ଭୁଲି ରେ, ଗାଉଥା ମାଏଟ୍ ମାର୍ ବୋଲି। କୋଇଲି ରେ ଗାଉଥା ମାଏଟ୍ ମାର୍ ବୋଲି। ମହାନଦୀର୍ ହୀରାକୁଦେ ଝରସି ହୀରା ନୀଲା, ଜୟ ଜୟ ମା ସମଲେଇ ଗୋ, ଧଏନ୍ ଧଏନ୍ ତୋର ଲୀଲା। ସେ ମାର୍ ହିତେ ଗାଏବୁ ଗୀତେ, ସେ ମାର୍ ହିତେ ଗାଏବୁ ଗୀତେ, ନାଚୁଥା ଝୁଲି ଝୁଲି ରେ, ଗାଉଥା ମାଏଟ୍ ମାର୍ ବୋଲି। କୋଇଲି ରେ ଗାଉଥା ମାଏଟ୍ ମାର୍ ବୋଲି। ନରସିଂହନାଥ ହରି ଶଙ୍କର ତୀର୍ଥମୟ ଧେସିରି, ଉଡ଼ି ଉଡ଼ି ଯା ଦେଖି ଆଏବୁ ଗନ୍ଧମାର୍ଦ୍ଦନ ଗିରି। ଆରେ କୁଇଲି ଘୁଘର ପଧାନ ପାଟର, ଏ କୁଇଲି ଘୁଘର ପଧାନ ପାଟର, ଝରନେ ଖେଲୁଥା ଦୁଲି ରେ, ଗାଉଥା ମାଏଟ୍ ମାର୍ ବୋଲି। ଏ କୋଇଲି ଗାଉଥା ମାଏଟ୍ ମାର୍ ବୋଲି। ବୀର ସୁରେନ୍ଦ୍ର ହଟେ ବିରସା ଦେଲେ ରେ ନିଜର ଜାନ୍, ଇ ମାଟିର୍ ଲାଗି ଲଢ଼େଇ କରି ରଖଲେ ମାଟିର୍ ମାନ। ଆରେ ଛବିଲ ସାଏ ଖାଏଲା ଗୁଲି, ସେ ଛବିଲ ସାଏ ଖାଏଲା ଗୁଲି, ଉଦପାଲି ଗାଁର ମଝା ଖୁଲି ରେ, ଗାଉଥା ମାଏଟ୍ ମାର୍ ବୋଲି। କୋଇଲି ରେ ଗାଉଥା ମାଏଟ୍ ମାର୍ ବୋଲି। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେନ୍ ଗୀତି କବିତାରେ ଶୁନାଲେ। ଗୀତି କବିତାରେ ଭରି ରହିଛେ ଆମର୍ ମାଟିର୍ ଗରବ, ଆମର୍ ମାଟିର୍ ଯେନ୍ ଗରବ କହେସୁଁ ଆମେ ନୃସିଂହନାଥ, ହୀରାକୁଦ, ଆଉ ଆମର୍ ଯେନ୍ ଅଛନ୍ ବୀର ସଂଗ୍ରାମୀ ମାନେ ଯେ ଥିଲେ, ସ୍ୱାଧୀନତା ସଂଗ୍ରାମୀ, ଆମର୍ ବୀର ସୁରେନ୍ଦ୍ର ସାଏ ହେଲା, ମାଧବ ସିଂ ହେଲା, ହଟେ ସିଂ ହେଲେ, ଏମାନଙ୍କର ଉପରେ ମେନଲି ବର୍ଣ୍ଣନା ହେଇଛେ। ବହୁତ ସୁନ୍ଦର ଲାଗଲା ମାଟିର୍ କବିତା ଶୁନିକରି। ତ ଆଜ୍ଞା, ମୁଇଁ ଗୁଟେ କବିତା ଆପଣଙ୍କଠୁ ଶୁନବାର୍ ଲାଗି ଚାହେମି, ଯେନ୍ଟା କି ଫେସବୁକ୍‌ରେ ମୁଇଁ ଦେଖିଥିଲି, ସବୁ ତ ଗଲାନ ଲୁକି ବୋଲେ ଆପଣଙ୍କର ଗୁଟେ ନୂଆ କବିତାଟେ, ସେ କବିତାରୁ କିଛି ଦୁଇ ଲାଇନ୍। ଇହାଦେ ତ ଆମର୍ ସଂସ୍କୃତି, ଆମର୍ ପରମ୍ପରାନୁ ବହୁତ କେତେ କଥା ହଜି ନସି ଯାଉଛେ, ଲୁକି ଯାଉଛେ। ତ ସେ ଲୁକି ଯାଉଥିବାର କଥାକେ ନେଇକରି କିଛିଟା ପ୍ରୟାସ କରିଛେ, ଯେନ୍ଟାକି ମନେ ପକାବାର୍‌କେ, ପଢ଼ବାର୍‌କେ ସୁବିଧା ହେବା ବୋଲି। ତ ସେ ଭିତରୁ ମୋର୍ କବିତାର ଶୀର୍ଷକ ଦେଇଛେ, ସବୁ ତ ଗଲାନ ଲୁକି। ମନ୍ ବଦଲିଲେ ଯୁଗ୍ ବଦଲୁଛେ, ଦିନ୍ ସରିଗଲେ ରାଏତ୍। ଜୁହ୍ନା ରୀତିନୀତି ହଜେଇ ଦେଲାନ ଶିକ୍ଷିତ ମନୁଷ୍ ଜାଏତ୍। ମାଏଟ୍ କାନ୍ଥି ଘର୍ ପୁଆଲ୍ ଛାଏନ୍, ଛୁଇ ଗୋବର୍ ଘସା, ଆଏଲା ଦିନ୍ନୁ ଆରବି ଆରସି କଲାନ ଏଡ଼କି ଦଶା। ଦେଶୀ ହେଇଗଲା ବେଶୀ ମହରଗ୍, ବିଦେଶୀ ଆଏଲା ଢୁକି, ନାଇଁନ ଆରୁ ସେ ଆଗର୍ କଥା, ସବୁ ତ ଗଲାନ ଲୁକି। ରସର୍ କେଲି ମାଏଲା ଜଡ଼, ଜାଇ ଫୁଲ ଡାଲ୍ ଖାଇ, ଛି ଲୋ ଲାଇ ହୁମ ବଉଲିର୍ ଦେଖା ଦର୍ଶନ ନାଇଁ। କଂସାଡ଼ି ବାଗଡ଼ି ସତ୍ ଖୁଦ୍ ଡେଗା, ଦୁଲି ଝୁଲା ବହୁ ଚୁରି, ସୋର୍ ଲୁକଲୁକାନି କେଳି ଗୁଡ଼ୁ ଗେଡ଼ି, ମୁହୁଁକେ ଦେଲାନ ମୁରି। ଆରେ ମକର ବଉଲ ସହି ସଙ୍ଗାତର ଭାବ୍ ବି ଗଲାନ ଶୁଖି, ନାଇଁନ ଆରୁ ସେ ଆଗର୍ କଥା, ସବୁ ତ ଗଲାନ ଲୁକି, ସବୁ ତ ଗଲାନ ଲୁକି, ସବୁ ତ ଗଲାନ ଲୁକି। ଆଜ୍ଞା, ସବୁ ତ ଗଲାନ ଲୁକି କବିତାରେ ଆପଣ ତ ସବୁ ଲୁକି ଯାଇଥିବାର ଜିନିଷ୍ ମାନକେ ଦେଖେଇଛନ୍, ଆଉ ବହୁତ ସୁନ୍ଦର ଲାଗିଛେ। ଯେନ୍ ଜିନିଷ୍ ମାନେ ଲୁକି ଯାଇ, ଯେନ୍ ଛୁର୍ ହେଲା କି ଗୁଡ଼ୁ ହେଲା କି କଂସାଡ଼ି ଖେଲା କି ଯେତେ ବି ଦେଖେଇଛନ୍, ସବୁ ଲୁକି ଯାଉଛେ ସତେ, ଆଉ ସେଟାକେ ଆପଣ କବିତା ମାଧ୍ୟମରେ ଦେଖେଇଛନ୍। ଆଉ ମୁଇଁ ଆପଣଙ୍କର ଆଉ ଗୁଟେ କବିତା ଶୁନବାର୍ ଲାଗି ଚାହିଁମି, ଅମରି ଫୁଲ୍। ଅମରି ଫୁଲ୍ କବିତା ଟିକେ ଆମକୁ ଶୁନଉନ୍। ଅମରି ଫୁଲ୍ ଆମର୍ ମାଟିର୍ ଗୁଟେ ଅଦରକାରୀ ବନେ ବନେ ବଢ଼ୁଥିବାର ଗୁଟେ ଗଛଟେ। ତାର୍ ଉପରେ କେତେ ମହତ୍ ଗୁଣ୍ ଅଛେ, ସେଟାକେ ନେଇକରି ଅମରି ଉପରେ ଅନେକ କବିତା କରାହେଇଛେ। ସେ ଭିତରୁ ଗୁଟେ ଅମରି ଫୁଲ୍ କବିତା, ଯେହେତୁ ଜାଣବାର୍କେ ଚାହୁଁଛୁ, ଅମରି ଫୁଲ୍ ଉପରେ ଗୁଟେ କବିତା ଆମେ କହେମୁ। ମୁଇଁ ଫୁଟିଛେ ଅମରି ଫୁଲ୍। ଫୁଟିଥିସି ଫୁଲ୍ ଫକ୍ ପର୍ରା, ମିଶାମିଶି ହେଇ ମାଇ ଅର୍ରା ଅମରି ଗୁଛାର୍ ଡାଲେ। ଆର୍ ଫୁଲ୍ ତ ଫୁଲ୍ ଅମୁଲ ମୂଲ୍, ଦଇବି କରିଛେ କେନ୍ତା ଭୁଲ୍, ବାସନା ନାଇଁନ ଭାଲେ। ଥିଲେ ତ କହଁ ରାଏତେ ଭଁର୍ ମହକୁଥିତି ଅଠି ପହର୍, ଆଦର୍ ବି ଟିକେ ପାଏତି, ଆର୍ ଆଏତ ଯେତେ ତୁଲତ ମତେ, ମୁଇଁ ଔଷଧ ହେତି କେତନି କେତେ ଗୁଣର୍ ଗରବ୍ ଗାଏତି। ମୁଇଁ ଛତ୍ରୀ ଲମ୍ ପତ୍ରୀ ଚଲନ୍ତ ମୋର୍ ବଡ଼ା ଖତ୍ରୀ, ଘର୍ନୁ ରହେସି ଦୂରେ, ନାଇଁ କଲେ ବି ଆଦର୍ ଝନେ, ମୋର୍ ସ୍ୱଭାବେ ମୁଇଁ ତ ବନେ, ମୁଇଁ କାର୍ କଥା ନାଇଁ ଝୁରେ। ହେ ପର୍ରା ଫୁଲେ କସିଆ ରଙ୍ଗ ମୋର୍ ଭିତରେ ହୋଇଛେ ସଙ୍ଗ, ଫୁଟିଥିସି ଝୁପା ଝୁପା, ଆର୍ ଲହସୁଥିସି ପବନ ପାଇ, କେନ୍ସି କଥାକେ ଭାଲ୍ ନି ନାଇଁ, ହେତି କାଏଁ ଗୁନ୍ଦଲିଆ ଗୁପା। ଯଦି ହେଇଥିତି ମଲି ମାଲତି, ଦେଖୁଥିତି କେତେ ପୂଜା ଆଲତି, ଦଇବି ତ ହେଲା କାଲ୍, ଚଲନ୍ ନି ଥାଇ ବରନ୍ ଥିଲେ, କାର୍ ଆସେ ଯାଇ ଝିଇଁଲେ ମଲେ କିଏ ଗୁନ୍ଥି ଦେବା ମାଲ୍। ପୂଜା ପାଠେ ମୁଇଁ କେଭେ ନି ଲାଗେ, ଠାନ୍ ନାଇଁ ପାଏ ଦେବତା ଆଗେ, ତିଖେ ନାଇଁ ମୋର୍ ଦୁଃଖ, ଆର୍ ଭଟେ ଥିଲେ ଘଲେ ଠାଟେ ରହିଛେଁ, ମାନ ଅପମାନ ସବୁ ସହିଛେଁ, ଫେର୍ ବି ପାଉଛେଁ ସୁଖ। ହଇ ନାଇଁ ପାରି ଗଜରା ହାର, ଖୁଚି ନାଇଁ କିଏ ଖୁସାତି କାର୍, ରହିଗଲା ଅବଶୋଷ। ଅନେ ବନେ ମୋର୍ ସଂସାର ବଢ଼ି, ସକାଲେ ଫୁଟଲେ ଅକାଲେ ଝଡ଼ି, ମୁଇଁ କାହାକେ ଦେମି ରେ ଦୋଷ? ବାଟର୍ ଲୁକେ ବି ଆଇଲେ ଗଲେ, ଲହସୁଥିସି ଗୁଛାର୍ ଡାଲେ, କର ପଛେ ଅନଦେଖା, ହେଲେ କରମ୍ କରୁଛେଁ ଧରମ୍ ଧରି, ନାଇଁ ହୋଇ ବାସ ଫୁଲର୍ ସରି, ମୋର୍ ତ ଭାଏଗେ ନାଇଁନ ଲେଖା, ମୋର୍ ଭାଏଗେ ନାଇଁନ ଲେଖା। ଅମରି ହେଲେ ବି ଯାଏସି ମରି, କିଏ ନାଇଁ ରହୁ ଜୀବନ ଧରି, ଭିକାରୀ ହଉ କି ଲାଟ, ଅମର ହେଲେ ବି ଯମର କୁନୁଆ, ସରଲେ ଜୀବନ ନାଟ। ଆଜ୍ଞା, ଅମରି ଫୁଲ୍ କବିତା ତ ବହୁତ ଭଲ୍ ଲାଗଲା। ଆଉ ଆପଣ କବିତା କେଭୁ ଲେଖୁଛନ୍? ଆଉ ଆପଣ କବିତାରେ କାହାକେ ଗୁରୁ ବୋଲି ମାନସନ୍? କବିତା ତ ଆମେ ପିଲା ବେଲୁ ଲେଖୁଛୁ। ଆଜ୍ଞା। ସେତେବେଲେ ବି ନାଟ୍ କରୁଥିଲୁ, ବିଭିନ୍ନ ପ୍ରକାର ନାଟ୍ ଲେଖୁଥିଲୁ। ଆର୍ ଓଡ଼ିଆ ଗୀତ୍, କବିତା, ନାଟିକା ମାନେ ଲେଖୁଥିଲୁ। ଆଜ୍ଞା। କିନ୍ତୁ ଏନ୍ତା ସମୟଟେ ଆସ୍ଲା, ଆମର୍ ଭାଷାଭାଷୀର୍ ବିକାଶ ଲାଗି ଯେତେବେଲେ ଗୁଟେ ଧାରାଟେ ଚାଲ୍ଲା, ଆମର୍ ଭାଷାର୍ ବଢ଼୍ତି ଦିଗେ ଉଦ୍ୟମଟେ କରାହେଲା, ସେତେବେଲେ ଆମର୍ ଭାଷାରେ ଆମେ ଲେଖ୍ବାର୍ ଜାରି ରଖିଛୁଁ। ଆଉ ଏଇଟା କମ୍ ସେ କମ୍ 2000 ସାଲ୍ରୁ, 2000 ମସିହାନୁ ବର୍ତ୍ତମାନ ତକ୍ ମୁଇଁ ଲେଖି ଆସୁଛେ। ଆଜ୍ଞା। ଆମର୍ ଭାଷାଭାଷୀ ଉପରେ ଅନେକଟା କାବ୍ୟ ବି ଲେଖା ହେଇଛେ। ଆଜ୍ଞା। ବହୁତ କବିତା ଲେଖା ହେଇଛେ। ଆଜ୍ଞା। ସେ ସବୁ ବିଭିନ୍ନ ପତ୍ର ପତ୍ରିକାରେ ବି ବାହାରୁଛେ। ବିଭିନ୍ନ ଷ୍ଟେଜ୍ ମାନକୁ ବି ଆମେ ଭିନ୍ ଭିନ୍ ଷ୍ଟେଜ୍ ମାନକୁ ଯାଇକି ପରିବେଷଣ ବି କରୁଛୁଁ। ଆଜ୍ଞା। ଆମର୍ ଭାଷାର୍ ବିକାଶ ଲାଗି ଯାର୍ ହାତେ ପାତେ ଯେତ୍କି ହଉଛେ, ଆମେ ସେତ୍କି ପ୍ରୟାସ ସବୁବେଲେ ଜାରି ରଖିଛୁଁ। ଆଜ୍ଞା, ଆପଣ କେନ୍ କେନ୍ କାବ୍ୟ ମାନେ ଛପା ହେଲାନ କେଁ? କାବ୍ୟ ତ ଛପା ନାଇଁ ହେବାର୍ ତେଲ୍। ହଁ। କବିତା ବହି ମାନେ ଚାଏର୍ ଖଣ୍ଡ ଛପା ହେଲାନ। କେନ୍ କେନ୍ଟା ତାର୍ ନାଁ? ଗୁଟେ କବିତା ବହି ଚଲନ୍, ଆଜ୍ଞା। ଗୁଟେ ସମିଆ, ଆଜ୍ଞା। ଗୁଟେ ଅମରି ଫୁଲ୍, ଅମରି ଫୁଲ୍, ହଁ। ଆଉ ଗୁଟେ ସବୁ ତ ଗଲାନ ଲୁକି, ଆଉ ଗୁଟେ ଛପା ହେବାର୍କେ ଯାଉଛେ ଜୀବନ ଧର୍ସା। ଆଜ୍ଞା। ଏଇଟା ତ କବିତା ବହି ମାନେ। ଆଜ୍ଞା। ଆଉ କାବ୍ୟ ମାନକର୍ ଭିତରେ ଅଛପା ହେଇକରି ଚାରିଟା କାବ୍ୟ ଅଛେ, ଯେନ୍ଟା କି ସମିଆ ସୁଯୋଗ ଅଭାବନୁ ଛପେଇ ନି ହେବାର୍। ଗୁଟେ ଛପାବାର୍କେ ଇହାଦେ ଉଦ୍ୟମ ଚାଲିଛେ, ସେଟା ହଉଛେ ଆମର୍ ଐତିହାସିକ ତଥ୍ୟକେ ନେଇକରି ଆମର୍ ସ୍ଥାନୀୟ ଗୁଟେ ଚିତ୍ର ଉପରେ ଚିତ୍ରଣ କରାହେଇଛେ। ଆଜ୍ଞା। ଧାଙ୍ଗରି ସେଲା। ଆଜ୍ଞା। ତାର୍ ବାହାରେ ଭକ୍ତର ଭଗବାନ, ସମୁଦ୍ର ମନ୍ଥନ, ବିଶ୍ୱରୂପ ଦର୍ଶନ, ଏନ୍ତା କାବ୍ୟମାନେ ବି ଅଛେ। ସେଟା ନାଇଁ ଛପା ହେବାର୍ ତ, ଧୀରେ ଧୀରେ ତାହାକେ ଛପାବାର ବ୍ୟବସ୍ଥା କର୍ମା। ଆଜ୍ଞା, ଇ କବିତା ଲେଖାରେ ଆପଣ କାହାକେ ଗୁରୁ ବୋଲି ମାନସନ୍? ଗୁରୁ ବୋଲି ତ ଆମେ ଯାହା ଆଖି ଦେଖୁଛୁ, ସବୁନୁ ଗୁଟେ ଗୁଟେ ଶିକ୍ଷା ପାଉଛନ୍। ସେ ସମସ୍ତେ ଆମର ଗୁଟେ ଗୁଟେ ଗୁରୁ। ନିଜର୍ ଗୁଣ ଠାନୁ ଯାହାର ଅଧିକା ଅଛେ, ଯାର୍ ଠାନୁ ଆମେ କିଛି ଗୁଣ ଗ୍ରହଣ କରୁଛୁଁ, ତାହାକୁ ଆମେ ଗୁରୁ ବୋଲି ମାନମା। ଆଉ ଆମର୍ ମାଟିର୍ ଇହାଦେ ଅଛନ୍ ଆମର୍ ମାଟିର୍ ହଲଧର ନାଗ। ଆଜ୍ଞା। ସେ ଦାଦାଙ୍କୁ ବି ମୁଇଁ ଗୁରୁ ବୋଲି ମାନସି, ଯେହେତୁ ଆମର୍ ସେ ବଡ଼ ଭାଇ ଆନ୍। ଆଜ୍ଞା। ତାକର୍ନୁ ଆମର ଭାଷା ଆନ୍ଦୋଳନଟା ଆରମ୍ଭ ହେଇଛେ କହେଲେ ଚଲେ। ତ ତାହାକୁ ମୁଇଁ ବଡ଼ ଭାଇ ହିସାବରେ ଗୁରୁ ବୋଲି ବି ମାନସି। ତାଙ୍କର୍ ସାଙ୍ଗେ ବହୁତ ଗୁଡ଼େ କାର୍ଯ୍ୟକ୍ରମ ମାନକୁ ବି ଯୋଗ ଦେଇଛେଁ। ଆଉ ତାକର୍ନୁ ବି ବହୁତ ପ୍ରେରଣା ବି ପାଇଛେଁ। ଆଜ୍ଞା। ଆଉ ମୁଇଁ ଲେଖି ଚାଲିଛେଁ। ଆଜ୍ଞା, ହଲଧର ନାଗଙ୍କର ଗୁଟେ ଅଛେ କୃଷ୍ଣଙ୍କ ଚରିତ୍ର ଉପରେ ଆଧାରିତ କରି କରି ସେ କ୍ରିକେଟ ବୋଲି ଗୁଟେ କବିତାଟେ ଲେଖିଛନ୍, ଯେନ୍ ଡଣ୍ଡସୁଲେ। ଡଣ୍ଡସୁଲେ। ସେଟା ମୁଇଁ ବି ଶୁନବାର୍ ଲାଗି ପାଇଛେଁ ଯେ ଆପଣ ସେଟା ମୋବାଇଲ ଫୋନ୍କେ ନେଇକରି ଏନ୍ତି ଗୁଟେ ଲେଖିଛନ୍ ବୋଲି। ସେଟା ସେଥିରୁ ଦୁଇ ପଦ ଶୁନାତେ କି? ହଁ, ମୋବାଇଲ ଫୋନ୍ ବୋଲି ନୁହେଁ, ସେ ମାନେ ସେ ଡଣ୍ଡସୋର୍କେ ଆଧାର କରି କରି ବିଭିନ୍ନ କଥା ଉପରେ ଗୁଟେ ହାସ୍ୟରସାତ୍ମକ ଢଙ୍ଗରେ ଲେଖା ହେଇଛେ। ରାଧିକା ବଏଲେ ଶୁନ ମୋହନ, ବଏଁସିକେ ଆରୁ ନାଇଁ ଧରନ। ରାଧିକା ବଏଲେ ଶୁନ ମୋହନ, ବଏଁସିକେ ଆରୁ ନାଇଁ ଧରନ। ତୁମେ କେନ୍ ଯୁଗେ ଗୋପୀମାନକୁ ମୋହୁଥିଲ, କେନ୍ ଯୁଗେ ଗୋପୀମାନକୁ ମୋହୁଥିଲ। ଇ ଯୁଗ ହେଲାନ ଫେସନର ବେଲ ଗୋ, ହାତେ ମୋବାଇଲ ଧର। ଷ୍ଟାଇଲ ମାରି ମାରି କଥା ହଉଥିବ ମୋହନ ହୋ ମୋହନ, ଭରି ଦଉଥିମା ଭାଉଚର ହୋ ମୋହନ। ଇଟା ରାଧା କହୁଛନ୍ କୃଷ୍ଣଙ୍କୁ। ଆଜ୍ଞା। ଯେ ଆଜକାଲି ଇ ଫେସନ୍କେ ଦେଖ, ଆର୍ ତୁମେ ତୁମର୍ ସେ ପୁରୁଣା ରୀତିନୀତି ସବୁ ଛାଡ଼ ମୋହନ ବୋଲିକି ସେ କହୁଛନ୍। ମୁହେଁ ମାଖ ପାଉଡର ଅତର, ହେୟାର ଷ୍ଟାଇଲ କର ଦେଖି ବତର। ବୁଲି ଆସୁଥିବ ଚଢ଼ି ଫଟଫଟି, ବୁଲି ଆସୁଥିବ ଚଢ଼ି ଫଟଫଟି। ଦେଖି କରି ଲୁକେ ଯିବେ ସରକଟି ଯେ, ପିନ୍ଧ ଫୁଲ ପ୍ୟାଣ୍ଟ ସାର୍ଟ। ମାନବ ହେଲେ କଥା କାଞ୍ଜେ ହେବ ଅଥା ମୋହନ ହୋ ମୋହନ। ତମେ ପଢ଼ ବିଏ ଏମଏ ପାଠ ହୋ ମୋହନ। ପିଲାକର ସଙ୍ଗେ ମେସବ ଡେଲି, ପଡ଼ିଆକେ ଯିବ କ୍ରିକେଟ ଖେଲି। ମାରୁଥିବ ଯେଭେ ଚଉକା ଛକା, ମାରୁଥିବ ଯେଭେ ଚଉକା ଛକା। ଦେଖି କରି ଲୁକେ ହେଇଯିବେ ଭକା ଯେ, କ୍ରିକେଟ ପ୍ଲେୟାର ଗୁଟେ ବନ। ଯୁଗର ଅନୁସାରେ ଭୋଗ ନାଇଁ କଲେ ମୋହନ ହୋ ମୋହନ, ତମେ ଆମୁଲ ଚାଖୁଥିବ ନ ହୋ ମୋହନ। ବନେଇ ଦେମା ଗୁଟେ ମହଲ ଘର, ଖଞ୍ଜି ଦେମା ଫ୍ରିଜ୍, ଟିଭି, କୁଲର। ଆନି ଦେବ ଗୁଟେ ଇଣ୍ଡକ୍ସନ୍ ଚୁହ୍ଲା, ଆନି ଦେବ ଗୁଟେ ଇଣ୍ଡକ୍ସନ୍ ଚୁହ୍ଲା। ଜୁଏ ଫୁକି କାଞ୍ଜେ ହେମି ଗୁଲଗୁଲା ଗୋ, ରାନ୍ଧି ଦେମି ଘରେ ଥାଇ। ତମେ ଆରୁ ମୁଇଁ ଦେମା ଖାଇ ପିଇ ମୋହନ ହୋ ମୋହନ, କୁଞ୍ଜେ କେଲି କରୁଥିମା ଯାଇ ହୋ ମୋହନ, ଘରେ ବନ୍ଧା ହେଇଥିବେ ଗାଈ ହୋ ମୋହନ। କୃଷ୍ଣଙ୍କର ପ୍ରେମ କାହାଣୀକେ ନେଇକରି ଗୁଟେ ଗୀତି କବିତା ଶୁଣାଲେ ଆମକୁ, ବହୁତ ଭଲ ଲାଗଲା। ଆଉ ଆଜ୍ଞା, ଇହାଦେ ଯେନ୍ ଚାଲିଛେ ଲୋକର୍ ଭିତରେ କୋଶଲ ଆଉ ସମ୍ବଲପୁରୀ, କୋଶଲି ସମ୍ବଲପୁରୀ ଇ ଭିତରେ ଯେନ୍ ବନି ଘିଚା ଟନା ଆମର୍ ଭିତରେ ଆମେ ହଉଛୁଁ, ତ ସେ ଉପରେ ଆପଣ କାଣା ବାର୍ତ୍ତା ଦେବାର୍ ଲାଗି ଚାହେଁବେ? ଭାଷା ତ ଭାଷା, ଆମର୍ ଭାଷା କେଡ଼େ ମଧୁର ଭାଷା ଏ। ଆର୍ ଇ ଭାଷାର ଉପରେ ଆମର୍ ବିବାଦ କରବାର୍ କିଛି ନାଇଁ। ଯେନ୍ ଭାଷା ଆମର୍ ମା'ର୍ ମୁହଁନୁ ଶୁଣଲା, ମା ଆମକୁ ଶିଖାଲା, ଯେନ୍ ଭାଷା ଆମେ କହି ବୋଲିକରି ଆମର୍ ଜୀବନ ଜଞ୍ଜାଳରେ ସବୁବେଲେ ବ୍ୟବହାର କରୁଛୁ, ସେଟା ଆମର୍ ମା'ର୍ ଭାଷା ଏ, ମାଟିର୍ ଭାଷା ଏ। ତ ସେଟା କୋଶଲି ହଉ କି ସମ୍ବଲପୁରୀ, ଭାଷାଟା ଆମର୍ ଗୁଟେ, ଆର୍ ମନ୍କେ ମଝି ହସେଇ ରସେଇ ମହ ମହ ବାସୁଛେ। ତ ଯେନ୍ଟା ବି ହଉ ଆମର୍ ଭାଷା ଏ, ଆମେ ସେଥିରେ କୋଶଲି କି ସମ୍ବଲପୁରୀ ବୋଲି ବିବାଦ ହେବାର୍ କିଛି ନାଇଁନ। ଇହାଦେ ସମୟ ଏନ୍ତା ହେଇଛେ, ଆମର୍ ଭାଷାର୍ ମୂର୍ଦ୍ଧନ୍ୟ ମାନେ ଯେନ୍ମାନେ ଅଛନ୍, ଭାଷାବିତ୍ ଅଛନ୍, ବଡ଼ ବଡ଼ଖା ସିଆନ୍ ସୁଜନ୍ ଅଛନ୍, ଆମେ ଯଦି ତାକର୍ କଥା ନାଇଁ ମାନମା, ଆର୍ ଭାଷା ଭାଷା ବୋଲି ସମସ୍ତେ ଯଦି ଭାସି ଚାଲମା, ଯାର୍ ବାଟେ ସେ ଚାଲମା, ଭାଷା ବି କେବେ ଆଗକେ ବଢ଼ି ନାଇଁ ପାରେ। ଆର୍ ଏ ଚମରୁର୍ ସରକ୍ ଦେଖା ଭଲିଆ ଆମେ ବି ତଲେ ପଡ଼ିକି ରହେମା, କେବେ ଆମର୍ ଭାଷା ବିକାଶ ହେବା ବୋଲି ଆମେ ଆଶା କରି ନାଇଁ ପାରୁ। ଏଥିର୍ ଲାଗି ଆମର୍ ମୁଲକର୍ ପଶ୍ଚିମ ଓଡ଼ିଶାର୍ ଇ ମାଟିର୍ ଯେତ୍କି ବି ଆମର୍ ଭାଷାଭାଷୀର୍ ଲୋକ୍ ଅଛନ୍, ସମକୁ ମୁଇଁ ବିନତି କର୍ମି ଯେ ଆମର୍ ଭାଷାର ବଢ଼୍ତି ଦିଗେ ଆମେ ସବୁ ଭେଦଭାବ ଭୁଲିକରି ହାତ୍କେ ହାତ୍ ମିଶେଇକରି ସଭେ ତନ୍ ମନ୍ ଥେନ୍ ଏକ୍ ହେଇକରି ଆମର୍ ଭାଷାର ବିକାଶ ଲାଗି ଆମେ ଲାଗ୍ମା। ଭାଷାର ମାନ୍ୟତା ପାଉ, ଆମର୍ ଭାଷାର ମହତ୍ ରହୁ, ଇ ମାଟିର୍ ଭାଷା, ଇ ମାଟିର୍ ଭାଷା ସବୁବେଲେ ଆମର୍ ବଜାୟ ରହୁ। ବହୁତ ସୁନ୍ଦର ଆଜ୍ଞା, ଆପଣ କବିତା ମାଧ୍ୟମରେ ବହୁତ ବଢ଼ିଆ ମେସେଜଟେ ଦେଲେ। ଆମକେ ସବକୁ ଏକଜୁଟ ହେବାରେ ପଡ଼ବା, କେନ୍ଟା କୋଶଲ, କେନ୍ଟା ସମ୍ବଲପୁରୀକେ ଛାଣି ଦେଇକରି ଆମେ ଗୁଟେ ହେଇକରି ଲଢ଼ବାରେ ପଡ଼ବା, ତାପରେ ଆମର କୋଶଲ ଷ୍ଟେଟ୍ ସମ୍ବଲପୁରୀ ଭାଷା ହେଇପାରବା। ତ ଆଜ୍ଞା, ମୁଇଁ ଗୁଟେ ଲାଷ୍ଟ କ୍ୱେଶ୍ଚନ୍ ଆପଣଙ୍କର ହବା ଯେ ଇ ଯେନ୍ ଇହାଦେ ଯେନ୍ ଯୁଆନ ଯୁଆନ ପିଲାମାନେ ଲେଖୁଛନ୍, ୟଙ୍ଗ ଜେନେରେସନ୍ ପିଲାମାନେ ଯେନ୍ମାନେ ଲେଖୁଛନ୍, ପିଲା ଟୁକେଲ୍ ମାନେ, ଆମେ ଯେନ୍ମାନେ ଲେଖୁଛନ୍, ତାକୁ ଆପଣ କାଁ ବାର୍ତ୍ତା ଦେବାର୍ ଲାଗି ଚାହିଁବେ? ବାବୁ, କଥାରେ ତ ଅଛେ ଯେ ଅପାର କାବ୍ୟ ସଂସାରେ କବିରେବ ପ୍ରଜାପତି। କବିକେ ଦ୍ୱିତୀୟ ବ୍ରହ୍ମା ବୋଲି କହେସନ୍। କବି ହଉଛେ ସମାଜର ମଙ୍ଗୁଆଲ। କବିର କଲମ ଠାରେ ଯେନ୍ ଭାଷା ଫୁଟ୍ସି, ସମାଜକେ ଦିଗ୍ଦର୍ଶନ ଦେସି। ଇହାଦେର୍ ପିଲାମାନେ ବି ଆମର୍ ଭାଷା ପ୍ରୀତି ତାକର୍ ବଢ଼ିଛେ, ଭାଷାର ଉପରେ ତାକର୍ ଆଗ୍ରହ ସୃଷ୍ଟି ହେଇଛେ, ଏଇଟା ବଡ଼୍ କଥା ଏ। ବାକି କଥା ହେଲା ଯେ ଖିଆଲ ଖେଚଡ଼ ଭଳିଆ ଜତକତିଆ ନାଇଁ ଲେଖିକରି, ମାନେ ମାର୍ଜିତ ଭାଷାରେ ଶାଲୀନତା ରଖିକରି ଭାଷାରେ ଯଦି ଆମର୍ ଲେଖାଲେଖି କରବେ, ବିଭିନ୍ନ କାବ୍ୟ, କବିତା, ଆଲୋଚନା, ସମାଲୋଚନା, ପ୍ରବନ୍ଧ, ଗଳ୍ପ, କଥାନୀ, ଯାହା ବି ଲେଖୁନ୍, ଗୁଟେ ମାର୍ଜିତ ଭାଷାରେ ଲେଖୁନ୍, ଆର୍ ଭାଷାର ବଢ଼୍ତି ଦିଗେ କେନ୍ତା କରି ଗୁଟେ ଭାଷା ଉନ୍ନତି ହେବା, ସେ ଦିଗେ ଚାଲୁନ୍। ଆଉ ସମସ୍ତଙ୍କର କିଛି ସହଯୋଗ ଏଥିରେ ରହୁ। ପିଲାମାନଙ୍କୁ ମୁଇଁ ଇ ବାର୍ତ୍ତା ଦେବାର୍କେ ଚାହେମି ଯେ ପିଲାମାନେ ବି ଉଶ୍ୱାସ ବୁଦ୍ଧିରେ ଉପଲି ନାଇଁ ଯାଇକରି ଏମାନେ ଭାଷାର ମହତ୍ତ୍ୱକେ ବଜାୟ ରଖିକରି ଉନ୍ନତ ଭାଷାରେ, ଶୁଦ୍ଧ ହଉ, ସରଳ ହଉ, ମଧୁର ହଉ, ଇ ଭାଷାରେ ଲେଖୁନ୍ ପଢ଼ୁନ୍, ଯେନ୍ଟାକି ମା ମାଏଟ୍ ଆର୍ ଭାଷାର ବଢ଼୍ତି ହେବା। ବହୁତ ବଢ଼ିଆ ଆଜ୍ଞା, ବହୁତ ବଢ଼ିଆ ମେସେଜ୍ ଦେଲେ। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ, ଆଏଜ୍ ଆମକୁ ଏତେ ସମୟ ଦେଇଥିବାର ଲାଗି। ତ ରହିଲି, ଜୁହାର। ଜୁହାର।